ହ୍ୟାଲୋ ଗାଇସ୍, ଆଜିର ମିନି ବ୍ଲଗ୍। ଆମେମାନେ ଫୁଟବଲ୍ ସେ ଆମେ ପମ୍ପ ନାଇଁ ମାରୁ, ଇଟା କିଏ କହେଲା? ଆମେ ଦୁଇ ସାଙ୍ଗ ଦେଖ, ଆମେ ପମ୍ପରେ କେନ୍ତେ ପମ୍ପ ମାରୁଛୁଁ। ପମ୍ପ ତ ନାଇଁ ଦେଲା, ଆମେ ତେଲ ଆଗରୁ ମଗେଇଦେଲୁ। ଆଗରୁ ତେଲ ଆଇଲା, ତେଲ ଦେଲୁ, ତେଲ ବି ତଥାପି ନାଇଁ ଦେଲା। ହେଥିଲାଗି ଆମେ ପମ୍ପ ନାଇଁ ମାରି ସିଧା ପଲେଇଲୁ। ଆମେ ପାଇପ୍ ଦେଇଦେଲୁ, ପାଇପ୍ ରେ ତେଲ ନାଇଁ ହେଲା। ଏଟା ସାଙ୍ଗ, ମୋର୍ ସାଙ୍ଗଟା କେନ୍ତି ରଡୁଛେ ଦେଖ ଛୁଆଟେ। ଯେତେ ରଡୁଛେ କାନ ବି ଇଆଡ଼େ କିଲି ଯାଉଛେ। ମେଡିକାଲ ଆମେ ସେ ମେଡିକାଲ ଥିବୁ। ଏଇଟା ମୋର୍ ସାଙ୍ଗଟେ ଦେଖ, ଆଗରେ କେନ୍ତି ପଲାଉଛେ, ସେ ଡରୁଛେ। ଆମେ ଛିଇଁଦେଲେ ବି ସେ ରଡ଼ି ପଡୁଛେ। ତାପରେ ମେଡିକାଲ ଆମେ ତାଙ୍କର ପାଖେ ପାଖେ ଗୋଟେ ନଦୀରେ ପଲେଇବା, ଚାଲ ଦେଖ ଆମେ। ଦେଖ, ଭାଗି ଭାଗି ପଲାନା ଆଗକେ ଆମର୍। ଏଟା ଆମର୍ ଭାଇଟା ବା ତାଙ୍କର ଘରକେ ପଶି ଦେଖ। ତଥାପି ସେ ନଦୀ ନଦୀ ପଲାଉଛେ, ଦେଖ କେତେ ଡରୁଛେ। ଆମେ ତାପରେ ଆଗକେ ପଲେଇଲା, ସେ ବି ହେପଟୁ ବୁଲିକିରା ପଲେଇଲା ନ ଆମର ଆଗଡ଼ି ଆଡ଼କ। ଦେଖ ଆମର ଆଗଡ଼ି ଆଡ଼େ ଦେଖ, ଏଇଖିନା ଏବେ ଆମର ଆଗଡ଼ି ଆଡ଼େ ଅଛେ, କେତେ ଡରୁଛେ ଏଇଖିନା ବି। ଆମର ଆଗଡ଼ି ଆଡ଼େ ସେ ଭିଡ଼ିଓ କରୁଛେ ବୋଲେ ଏଇଖିନା ଜାନି ସାରିଲାନ, ତଥାପି କେତେ ଗୋଟେ ହସୁଛେ ଦେଖ। ସେ ଜାନି ସାରିଲାନ ଭିଡ଼ିଓ କରୁଛେ ବୋଲେ ମୁଇଁ। ତାପରେ ଆମେ ଆମର ସାଇକେଲ ପାଖେ ଆମର ସାଇକେଲ କେନ୍ତି ପକେଇ ଦେଇଛନ୍ ଦେଖ। ତାପରେ ଆମେ ସାଇକେଲ ଉଠେଇକିରି ଆମେ ପଛକୁ ପଳେଇ ଯାଉ। ଆମର ଖେତ ଧାନ ଯାଇ ସାରିଲାନ, କ୍ରିକେଟ ଦରବାର ଆମେ ହେଥିଲାଗି ସାଇକେଲ ବୁଲେଇ ଦେବୁନୁ। ସାଇକେଲ ବୁଲେଇକି ଚାଲ ଆମେ ଆମର ଆଗକେ ବୁଲା। ଏଇଟା ଦେଖ, ମୋର ସାଙ୍ଗଟେ ବେକେ ଧାନ ଧରେ ଯାଉଛେ। ଏ ଆମର ଆଗକେ ବୁଲା ଏଇଟା ଦେଖ, ଧାନ ବି ମଡ଼େଇ ସାରିଲାନ। ପାରେ ଯେ ଦେଖିଥିଲା ଖେତ ଧାନ ଥିଲା, ଧାନ ମଡ଼େଇ ସାରିଲାନ। ଏଇଟା ଆମର ଘର, ଏଇ ଘରେ ତ ଏବେକା ଆମେ ନାଇଁ ରହୁ। ଜାଗା ଯୋଗି କେନ୍ତି ପରିଷ୍କାର ହେଇଛେ, ଜାଗା ବି ଭଲ୍ ନାଇଁ। ଏଇଟା ଆମେ ପୁଡ଼ାବା ସଫା କରବା। ଏଇଟା ଆମର ସାଗର ଆଡ଼େ ଯିବା ବି ବାଟ। ଦେଖ, ଏନେ ଲୋକମାନେ ଗାଧେଇ ବି ଯାଏସନ୍। ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ।